ଆଜିର୍ ଦିନରେ ମିଡିଆର ଭୂମିକା ଯାହା ହେବାର୍ କଥା, ତାହା ରହୁଛେ କେଁ? ଇ କଥା ସମସ୍ତେ ଜାନୁଛନ୍, ହେଲେ କଥା ହେବାର୍ ଲାଗି କିଏ ନି ଚାହେଁବାର୍। ଆପଣମାନକେ କାଣା ଲାଗୁଛେ? ମିଡିଆର ଇଚ୍ଛା ନାଇନ ଇଣ୍ଡିପେଣ୍ଡେଣ୍ଟ ହେଇକରି କାମ କରବାର୍? ମିଡିଆର କାଣା ବୁଦ୍ଧି ନାଇନ? କେନ୍ଟା ସତ୍, କେନ୍ଟା ମିଛ୍, କେନ୍ଟା କେତେବେଲେ ଦେଖାବାର୍ କଥା, କାଣା ଦେଖାବାର୍ କଥା? ହେଲେ ଦୁଃଖର କଥା ଇଟା ରହୁଛେ କି ଆଜିର୍ ଦିନରେ ମିଡିଆ ଯେନ୍ ଭୂମିକା ଗ୍ରହଣ କରୁଛେ, ସେହି ଭୂମିକାରେ କେତେ ସନ୍ତୁଷ୍ଟ ରହୁଛନ୍ ଜନତା? ଯେହେତୁ ଗଣତନ୍ତ୍ରର ଚାରିଟା ସ୍ତମ୍ଭ, ଗୁଟେ ସ୍ତମ୍ଭ ହଉଛେ ବିଧାୟିକା, ଆଉ ଗୁଟେ ସ୍ତମ୍ଭ ହଉଛେ ନ୍ୟାୟପାଳିକା, ଆଉ ଗୁଟେ ସ୍ତମ୍ଭ ହଉଛେ କାର୍ଯ୍ୟପାଳିକା, ଆଉ ଗୁଟେ ସ୍ତମ୍ଭ ଯାହାକେ କୁହାଯାଏସି ସେଟା ହଉଛେ ଗଣମାଧ୍ୟମ। ଆଉ ସେହି ଗଣମାଧ୍ୟମର ଭୂମିକା ଆଜି ସମସ୍ତଙ୍କର ସାମ୍ନାରେ। ଆଉ ସେଇ ସବୁ ଜିନିଷକେ ଦେଖିକରି ଲୋକଙ୍କର ଭିତରେ ବି ଇହାଦେ ବହୁତ ସାରା କଥା ଉଠୁଛେ। ହେଲେ ଲୋକ କେବେ ବୁଝବାର୍ ବି ଚେଷ୍ଟା ନି କରନ୍ କି ଜଣେ ମିଡିଆ ଯେନ୍ ମାନେ କି ସାମ୍ବାଦିକତା କରୁଛନ୍, ସେଇ ସାମ୍ବାଦିକ ମାନଙ୍କର ଦୁଃଖଟା କାଣା ରହିଥିସି। ଇ କଥାଟା କେନ୍ସି ବି ଜନତା ବୁଝବାର୍ ଲାଗି ନି ଚେଷ୍ଟା କରନ୍। ଆଉ ସବୁବେଲେ ସେଇ ସାମ୍ବାଦିକ ମାନଙ୍କୁ ବି ଗାଲି ଦଉଥିସନ୍। ଆପଣମାନେ ପେପର, ପ୍ରିଣ୍ଟ ମିଡିଆ କଥା କହୁନ୍ କି ଇଲେକ୍ଟ୍ରୋନିକ୍ସ ମିଡିଆ କଥା କହୁନ୍ କି ଇହାଦେ ଯେନ୍ ସବକର୍ନୁ ସତ୍ୟ ପଥରେ ରହିଥିବାର ଚର୍ଚ୍ଚା ହେସି, ୱେବ୍ ମିଡିଆ କଥା କହୁନ୍, ଆପଣ କେନ୍ସି ବି ଲୋକଙ୍କର କଥା କହୁନ୍, ସେ ସମସ୍ତଙ୍କର ଯଦି ଆପଣ ଦେଖିବେ ବୋଲେ ସେହି ସମାନ ପରିସ୍ଥିତି ରହିଛେ ଇହାଦେ। ଆପଣମାନଙ୍କର ଯଦି କିଛି ଭାବନା ରହିଛେ, ତାହେଲେ ଆପଣମାନେ ବି ଆମର କମେଣ୍ଟ ସେକ୍ସନରେ ଜନାଉନ୍, ତାକି ବହୁତ ସାରା ଲୋକ ଆପଣଙ୍କର ମତାମତ ଜାନି ପାରବେ। ହେଲେ ଆପଣମାନେ ଇ ଉପରେ କେଭେ କଥା ନି ହୁଅନ୍। ଇହାଦେ ଗୁଟେ ଟପିକ୍ ଅଛେ, ଇନ ଦଲାଲ ମିଡିଆ ବୋଲି ବହୁତ ଚର୍ଚ୍ଚା ହେସି। ସେହି ଦଲାଲ ମିଡିଆ ହେବାର ପଛୁଆଡ଼େ ହାତ କାହାର ଥିସି? ଆପଣମାନେ କେଭେ ବୁଝବାର୍ କେ ଚେଷ୍ଟା କରିଛନ୍? ଯେତେ ସାରା ବି ମିଡିଆ ଅଛନ୍ ଇ ଜାଗାରେ, ଯେତେ ସାରା ବି ସାମ୍ବାଦିକ ମାନେ ଅଛନ୍, ସେହିମାନେ ଦଲାଲଗିରି କରବାର ମୁଖ୍ୟ କାରଣ କାଣା ଆପଣମାନେ ଜାନିଛନ୍? ସେମାନଙ୍କର କାଣା ମନ୍ ନି ଥାଏ, ସେମାନଙ୍କର କାଣା ଇଚ୍ଛା ଶକ୍ତି ନି ଥାଏ କି ସତ୍ୟ ଖବର କେ ଦେଖାବାରଟା? ଆପଣମାନକେ କାଣା ଲାଗୁଛେ? କାଣା ହେଇଥାଇପାରେ ତାର କାରଣ? ଇଟା ପୁରା ସାମ୍ବାଦିକ ଜଗତ ଲାଗି ମୋର୍ ଆପଣମାନଙ୍କର ପାଖେ ଗୁଟେ କଥା ରହିଛେ, ଉପସ୍ଥାପନ ଯାହା ବି ରହିଛେ, ଆପଣମାନେ ଦେଖବେ, ବୁଝବେ। ଯେହେତୁ ଆଜିର୍ ଦିନରେ ଯେନ୍ କରପସନ୍ ରହୁଛେ, ସେହି କରପସନ୍ ସାମ୍ନାକେ ଆସବାର ଜାଗାରେ ଦବି ରହିଯାଉଛେ। ହେଲେ ଇନ ଜନତା କିଛି ରହିଥିସନ୍, ଯେନ୍ ମାନେ ତ ସେଇମାନକେ ଉତ୍ସାହିତ କରସନ୍, ଆଉ କିଛି ଲୋକ୍ ରହିଥିସନ୍, ଯେନ୍ ମାନେ କି ତାନା ମାରବେ, ଯେନ୍ ମାନେ କି କହେବେ ଦଲାଲଗିରି କରୁଛନ୍। ସେ ଦଲାଲଗିରି କରବାର୍ କାରଣ କାଣା ଜାନିଛନ୍? ସେହି ପ୍ରକାରର ଲୋକ୍ ମାନେ ଆନ୍, ଯେନ୍ ମାନେ କି କିଛି ନି ଜାନିକରି କମେଣ୍ଟ କରୁଥିବେ। ସେହିମାନେ ଆନ୍ ମୁଖ୍ୟ କାରଣ ସେହି ଦଲାଲଗିରି କରବାର୍ ପଛୁଆଡ଼ର୍। ନାଇଲେ ମତେ ଗୁଟେ ସାମ୍ବାଦିକ ଆପଣମାନେ ଦେଖେଇ ଦଉନ୍, ଯେନ୍ ସାମ୍ବାଦିକର ଇଚ୍ଛା ନି ଥିବା କି ସତ୍ୟ ଖବର ପ୍ରକାଶ କରବାର୍, ଇମାନଦାର ରହିକରି କାମ କରବାର୍। ହେଲେ ଇମାନଦାର ରହେଲେ ତାହାକେ ମିଲବା କାଣା? ଜେଲ୍ ମିଲବା, ଗାଲି ମିଲବା, ଗରିବୀ ମିଲବା, ଦୁଃଖ ମିଲବା। ମୋର୍ କଥା ଯଦି ଆପଣମାନକେ ମିଥ୍ୟା ଲାଗୁଛେ, ତାହେଲେ କେନ୍ସି ବି ସାମ୍ବାଦିକ ଆଜ୍ଞା ମାନେ ଆପଣଙ୍କର କଣ୍ଟାକ୍ଟ ଅଛନ୍, ତାଙ୍କୁ ପଚରିକି ଦେଖୁନ୍। ଇଟା ହଉଛେ ନିରାଟ ସତ୍ୟ କଥା। ତ ସେ ସାମ୍ବାଦିକତା କରବା ତ କରବା କାଥିର୍ ଲାଗି ଆଉ କାହାର୍ ଲାଗି? ଇନ କିଛି ଲୋକ୍ ଏନ୍ତା ଅଛନ୍, ଯେନ୍ ମାନେ କି ଦୁଇ ମୁଡ଼ିଆ ହେଇକରି ରହିଛନ୍, ଆଉ ସେହି ଦୁଇ ମୁଡ଼ିଆ ଲୋକଙ୍କର ଲାଗି ହିଁ ବହୁତ ଲୋକଙ୍କର ମନୋବଳ ଭାଙ୍ଗି ଯାଏସି। ଇନ ଗୁଟେ କିଛି ଖବରଟେ ରହିଥିସି, ସେଇ ଖବର ବାବଦରେ କିଛି କାହାକେ ଜଣା ନି ଥିବା, କିନ୍ତୁ ସେଟା ଗୁଟେ ପ୍ରଚାର ହଉଥିବା, ହେଲେ ଲୋକ କହେବେ କି ଇ ପଇସା ଖାଇକରି ସେନୁ ଚୁପ୍ ପଡ଼ି ଦେଇଛେ। ଲୋକଙ୍କର ମାନସିକତା ଇଟା। ଇଟା ସେହିମାନେ କହେବେ ଯେନ୍ ମାନେ କି ସାମ୍ନା ବାଲାର ବିରୋଧୀ ଥିବେ। ଖବରଟା କିଛି ନି, ଯେତେବେଲେ ଗୁଟେ ଗାଁରେ ଘଟଣା ଘଟୁଛେ, ସେହି ଗାଁର ଲୋକ ଯେତେବେଲେ ଚୁପ୍ ପଡ଼ିଛନ୍, ପୋଲିସ ପ୍ରଶାସନ ଚୁପ୍ ପଡ଼ିଛେ, କି ସମସ୍ତେ ଚୁପ୍ ପଡ଼ିଛନ୍, ସେହି ଜାଗାରେ କେନ୍ତା କରି ମିଡ଼ିଆ ମୁହଁ ଖୁଲବା, କାହାକେ ନେଖିକରି ଖୁଲବା? ଯେତେବେଲେ ମିଡ଼ିଆ ନାଁରେ ଗୁଟେ ମାନହାନି କେସ୍ ହେବା, ସେତେବେଲେ ଇ ଲୋକମାନେ ଘରେ ଶୁଇକରି କମେଣ୍ଟ କରବେ। ତ କାହାର ଲାଗି ମିଡିଆ ଖବର ପ୍ରସାରଣ କରବା? ସେହି ସାମ୍ବାଦିକ ସାଙ୍ଗେ କିଏ ଠିଆ ଉଠବା? ଯେତେବେଲେ ସାମ୍ବାଦିକଙ୍କର କଥା ପଡ଼ିଥିସି, ସେଟା ଗୁଟେ ବହୁତ ଜରୁରୀ କଥା ରହିଥିସି, କିନ୍ତୁ କେନ୍ସି ଜନତା ଇ ବାବଦକେ ଖୁଲିକରି କଥା ନି ହନ୍। କେନ୍ସି ବି ମିଡିଆ ବାଲା ହଉନ୍, କେନ୍ସି ବି ସାମ୍ବାଦିକ ହଉନ୍, ଆପଣଙ୍କର ନଜରରେ ଯେତ୍କି ବି ସାମ୍ବାଦିକ ରହିଛନ୍, ତାଙ୍କୁ ଟିକେ ପଚରେଇ ଦେଖବେ, ତାଙ୍କର ଇନକମ୍ କାଣା? ଗୁଟେ ସାମ୍ବାଦିକ ଯାଉଛେ ତେଲ ଭରିକରି 100 କିଲୋମିଟର ଯେ ଗୁଟେ ଜାଗାକେ ଯାଉଛେ 10 କିଲୋମିଟର, 5 କିଲୋମିଟର। ସାମ୍ବାଦିକ ମାନଙ୍କର ଦରମା କେତେ ଥିସି? ଆପଣ ମାନେ ଯାଇକରି ପଚରୁନ୍ ସେଇମାନକେ। ସେମାନେ କେତେ ମେହନତରେ କେନୁ ପଇସା ଆନବାରଟା, କେନୁ କାଣା କରବାରଟା, ସେଇ ଜିନିଷ ଜାନୁଥିସନ୍। ସେମାନେ ସେଇ ଜିନିଷ ମେହନତ କରୁଥିସନ୍, ଷ୍ଟ୍ରଗଲ କରୁଥିସନ୍। କେନ୍ସି ସରପଞ୍ଚ ହେଲା, କେନ୍ସି ସମିତି ସଭ୍ୟ, କେନ୍ସି ଚେୟାରମ୍ୟାନ, କେନ୍ସି ଆଉ ବି କେନ୍ସି ଜନପ୍ରତିନିଧି ହେଲେ, ସେମାନେ ଯେନୁ ଠିକା ହେସି, ମାନେ ପଇସା ଆସ୍ବା କେନୁ, ସଂସ୍ଥା ଚଲବା କେନ୍ତା କରି। ଇମାନଦାର ଯଦି ଲୋକଙ୍କୁ ଦରକାର, ତାହେଲେ ଲୋକ ବି ଇମାନଦାରକେ ମେଣ୍ଟେନ୍ କରବାର ଶିଖୁନ୍। ଖାଲି ଆସିକରି ବେଫାଲତୁ କମେଣ୍ଟ କରି ଦେଇକରି ପଲେଇ ଗଲେ କାଣା ହେବା? ତାଙ୍କର ଯେନ୍ ମାନେ ଭଲ୍ କାମ କରୁଥିବେ, ତାଙ୍କର ମନୋବଲ ଭାଙ୍ଗବା। ଆଉ ମନୋବଲ ଭାଙ୍ଗଲେ ତୁମର କାଣା ଯିବା, କାହାର କାଣା ଯିବା? କାହାରିର୍ କିଛି ନି ଯାଏ। ଯେନ୍ ସାମ୍ବାଦିକ ମାନେ ଭଲ୍ କାମ କରୁଥିବେ, ସେମାନଙ୍କର ମନୋବଲ ଭାଙ୍ଗିଯିବା। ସେମାନେ ଯେନ୍ ଦୁଃଖେ ଥିବେ, ସେମାନେ ଦୁଃଖେ ନି ରହିକରି ସୁଖେ ରହବେ, ଜେଲ୍ ନି ଯାଇକରି କମ୍ପ୍ରୋମାଇଜ ହେବା। କମ୍ପ୍ରୋମାଇଜ ହେଇଗଲା ପରେ ସବୁ ଜିନିଷ ହେବା। ଯେନ୍ ଦୁଃଖଟା ପାଉଥିବେ ବିନା ପଇସାରେ, ସେମାନେ ପଇସା ହିଁ ପାଇବେ। ଅସୁବିଧା କାହାର ହେବା? ଯାହାର ସାଙ୍ଗେ ଘଟଣା ଘଟିଥିବା, ତାର ଖବରଟା ଆଉ ସଫା ସୁତରା ହେଇକରି ଲୋକଲୋଚନକେ, ଲୋକମାନଙ୍କର ପାଖକେ ଆଉ ନି ଆସେନ। ସେତେବେଲେ ଆଉ କାହାକେ କହେବେ? ଆଜି ତ ସୋସିଆଲ ମିଡିଆ ଜମାନା ହେଲା। ସୋସିଆଲ ମିଡିଆ ଏତେ ମାତ୍ରାରେ ବହୁତ ବଢ଼ିଆ ରହିଛେ, ସେଟାକେ ଆମେ ଯେନ୍ତା ହିସାବରେ ବ୍ୟବହାର କର୍ମା, ସେନ୍ତା ହିସାବରେ କଥା ଆସ୍ବା। ଇଟା ଗୁଟେ ଇ ସମାଜ ଲାଗି ଯଦି, ଇ ସମାଜରେ ଯଦି କ୍ରାନ୍ତି ଆନବାର ଅଛେ, ତାହେଲେ ସେହି ସାଧାରଣ ଜନତା ଆଜ୍ଞା ମାନକେ ମୁଇଁ ହାତ ଯୋଡ଼ିକରି ଅନୁରୋଧ କରୁଛେଁ କି ସେହି ମାନେ ବି ଟିକେ ବୁଝବେ, ବିଚାର କରବେ। ଯେହେତୁ ଆଗାମୀ ଦିନରେ ଆଉ ଇ ଇମାନଦାର ଆଉ ସହି ଇଣ୍ଡିପେଣ୍ଡେଣ୍ଟ ଯେନ୍ ମାନେ ବି କାମ କରୁଛନ୍, ସହି ମାନଙ୍କର ଆଉ ଖବର ଆପଣ ମାନକେ ଦେଖବାର୍ କେ ନି ମିଲେନ। ଯିଏ ଫାଇନାନ୍ସିଆଲି ଷ୍ଟ୍ରଙ୍ଗ ଥିବା, ଯାହାର ପଛୁଆଡ଼େ ଲୋକବଳ ଥିବା, ଯାହାର ବୁଦ୍ଧି ଥିବା, ସହି ମାନେ ଏନ୍ତା ଚଲେଇ ପାରବେ, ଆଉ ବାକି ଲୋକଙ୍କର ଅଡୁଆ ହେଇଯିବା। ଆଉ ଯେନ୍ ମାନେ ଘରେ ଥାଇକରି ଗୁଟେ ଖାଲି ଫେସବୁକରେ ଲାଇଭ୍ କରି ଦଉଛନ୍, ସେମାନେ ସେନ୍ତା ଚାଲି ପାରବା। ତାଙ୍କର ପାଖେ ଡାଟା ଥିବା, ସେମାନେ ଆରାମ ସେ କରି ଦେଇ ପାରବେ। କିନ୍ତୁ ଗୁଟେ ମିଡିଆ ସଂସ୍ଥାକେ ଚଲାବାରଟା ବହୁତ ମୁସ୍କିଲ, କାଠିକର ପାଠ ହେ। ଆପଣ ଏନେ ଜାନିଛନ୍, ଯେତେବେଲେ ଅଲଗା କେନ୍ସି ସଂସ୍ଥାର ତ ମୁଇଁ କହି ନି ପାରୁଁ, କିନ୍ତୁ ମୋର୍ ସମୟ ଯେତେବେଲେ କେନ୍ସି ବି ପୋଷ୍ଟକେ ନେଇକରି ଆମେ ପୋଷ୍ଟ କରିଥିସୁଁ କି ଇଟା ଗୁଟେ ଖାଲି ଅଛନ୍, ସେମାନେ ପଚରିଥିସନ୍, ପହଲା ଦରମା କେତେ ହେ? ଇ ଜାଗାରେ ଦରମାର କଥା ପଡ଼ିଥିସି, ସେବାର କଥା ନି ପଡ଼ିଥାଏ। ଯେତେବେଲେ ଗୁଟେ ଗାଡ଼ି ଗୁଟେ ଜାଗାରୁ ଆଉ ଗୁଟେ ଜାଗା ଯାସି, ସେ କେଭେ ନି ପଚରେ ତୋର୍ନେ ପଇସା ଅଛେ କି ନାଇଁନ, ତେଲ୍ ଭରଲେ ଗାଡ଼ି ଯିବା। ଇନ ଯେତ୍କି ଏଡିଟର ଅଛନ୍, ଯେତ୍କି କମ୍ପ୍ୟୁଟର କେଭେ ନି ପଚରେ କାହାକେ କି ତୋର୍ନେ ପଇସା ଅଛେ। କମ୍ପ୍ୟୁଟର ପଇସା ଦେଲେ ଆସ୍ବା, କ୍ୟାମେରା ପଇସା ଦେଲେ ଆସ୍ବା, କ୍ୟାମେରାମ୍ୟାନ ପଇସା ଦେଲେ ଆସ୍ବେ, ଏଡିଟର ଆସ୍ବେ, କପିରାଇଟର ଆସ୍ବେ, ମାର୍କେଟିଂ ଟିମ୍ ଆସ୍ବେ। ଏତ୍କି ସବୁ ମ୍ୟାନେଜ୍ କଲା ବେଲେ ସେମାନେ ହିଁ ଜାନବେ ଯେନ୍ ମାନେ ମ୍ୟାନେଜ୍ କରୁଥିବେ। ଘରେ ଶୁଇକରି କମେଣ୍ଟ କଲା ଲୋକଙ୍କୁ କାଣା ଲାଗ୍ବା? ସେମାନେ ତ କହିଦେବେ କି ନାଇଁ, ଏନ୍ତା ହଉଛେ, ସେନ୍ତା ହଉଛେ। ଆରେ, ଆପଣ ମାନେ ଚେଷ୍ଟା କରୁନ୍, ଆପଣ ମାନେ ଏନ୍ତା କରବାର୍ ଲାଗି, ମ୍ୟାନେଜ୍ କରବାର୍ ଲାଗି ଚେଷ୍ଟା କରୁନ୍। ଖାଲି କହିଦେଲେ ନି ହୁଏ କି ଇ ଜାଗାରେ ଜଣେ ଚୁପ୍ ପଡ଼ି ଦଉଛେ, ଖାଲି କହିଦେଲେ ନି ହୁଏ କି ଯେ ଇ ଜାଗାରେ ସେମାନେ ଆୱାଜ୍ ନି ଉଠାବାର୍। ଆପଣ ମାନକେ ଏତ୍କି ଗୁହାରି କରୁଛେଁ କି ଆପଣ ମାନେ ବି ବୁଝବାର୍ ଚେଷ୍ଟା କରୁନ୍। ଯେହେତୁ ଇହାଦେ ଆମର୍ ଯେନ୍ ସମାଜ ଯେନ୍ ରାସ୍ତା ଦେଇକରି ଗତି କରୁଛେ, ଇ ରାସ୍ତା ଦେଇକରି କିହେ ଏକଲା କେଭେ ବି ଇତାକେ ପରିବର୍ତ୍ତନ କରିଦେଇ ନି ପାରେ। ସମସ୍ତେ ଚାହେଁବେ ପରିବର୍ତ୍ତନ ହେବା। ଆଉ ଇ ଜାଗାରେ ଦୁଧ୍ କା ଧୁଲା ହେଇକରି ଯଦି ଖବର ପ୍ରସାରଣ ହେବା, ତାହେଲେ କେତେ ଲୋକଙ୍କର ଆକ୍ରୋଶର ଶିକାର ହେବା ଜଣେ, କେତେ ଲୋକଙ୍କର ଭିତରେ ଅଶାନ୍ତି କରୁଥିବା ଜଣେ। ଯେତେବେଲେ ଏଗ୍ରେସିଭର କଥା ପଡ଼ିଥିସି, ସେହି ଏଗ୍ରେସିଭଟା ସ୍ୱାଭିମାନ ଲାଗି ରହିଥିସି, ସେହି ଏଗ୍ରେସିଭଟା ଇମାନଦାର ଲାଗି ରହିଥିସି। ଇ ଜାଗାରେ ଛାତି ପିଟବା ଯାସି କାଏଁଥିର୍ ଲାଗି? ଜଣେ ଇମାନଦାର ଥିବା ବଲେ ଯାକି ଛାତି ପିଟବା। ହେଲେ ଇନ ତ ଦୁଃଖର କଥା ରହିଥିସି, ସେହି ଛାତି ପିଟବାରଟାକେ ବି ଟ୍ରୋଲ କରାଯାସି। ତ କାମ କାହାର ଲାଗି କରବେ ଇ ଜାଗାରେ? କାହାର୍ ଲାଗି କାମ କରବେ? ଯେତେବେଲେ ଇମାନଦାର ରହିକରି କାମ କରୁଥିବେ ଆଉ ସେତେବେଲେ ଏନ୍ତା କଥାମାନେ ଯଦି ଶୁନବେ, ତାହେଲେ କିଏ କାମ କରବା କାହାର୍ ଲାଗି ଇମାନଦାରରେ? ଇଟା ଗୁଟେ ବହୁତ ଭାବବାର୍ କଥା ହେ। ଯେନ୍ମାନେ ଟ୍ରୋଲ କରବେ, ସେମାନେ ତ ତାଙ୍କର୍ ପୋଷ୍ଟରେ ଲାଇକ୍, କମେଣ୍ଟ, ସେୟାର ବଢ଼ାବାର୍ ଲାଗି କରବେ ସେମାନେ। କିନ୍ତୁ ଯେନ୍ମାନେ ଦେଖୁଛନ୍, ଲାଇକ୍ କରୁଛନ୍, ସେମାନେ ବି ତ ମନୋବଳ ଭାଙ୍ଗବାର୍ ଥି ଭୂମିକା ନିଭଉଛନ୍। ଇ ଜିନିଷ୍ ମାନେ ବି ତ ବୁଝବାର୍ କଥା। ଆଜିର୍ ଦିନରେ ଆଉ ଲୋକ ବାହାରିବେ ଭଲିଆ ମତେ ନି ଲାଗବାର୍ ନ, ଯେହେତୁ ଇ ସମାଜ କାହାକେ ଆଗକେ ବଢ଼ବାର୍ ଲାଗି ନି ଦିଏ, ଆଉ ଯେ ଆଗକେ ବଢ଼ବା ତାର୍ ଗୋଡ଼ ଘିଚବାର୍ ରେ ବହୁତ ବଡ଼ ଭୂମିକା ନିଭାସନ୍। ଯେନ୍ ଇମାନଦାରର ପ୍ରତୀକ ରହିଥିସି ଛାତି ପିଟବାରଟାକେ, ସେହି ଛାତି ପିଟବାରଟାକେ ଇନ ଟ୍ରୋଲ କରାଯିବା। ଆରେ କାହାର କାମ ହେଲା, ତାକେ ନେଇକରି ଯଦି କିଏ ଖରାପ କାମ କରୁଛେ, ଭଲ୍ ରାସ୍ତାକେ ଆସୁନ୍ ବୋଲିକରି କହିପାରବେ, କିନ୍ତୁ ଇନର୍ ଗୁଟେ ଅଲଗା ପ୍ରକାର କିଛି ରହିଥିସି, ଯେନ୍ଥିର୍ ଲାଗି ବୋଲିକରି ଯେନ୍ମାନେ ବି ଭଲ୍ କାମ କରୁଛନ୍, ସେହିମାନଙ୍କର କାମ କରବାର୍ ମନୋବଳ ଭାଙ୍ଗି ଯାଉଛେ, ଆଉ ଇ ସବୁ ଜିନିଷ୍ ଦେଖବାର୍କେ ମିଲୁଛେ। ମୋର୍ ଗୁଟେ ଛୋଟିଆ ବାର୍ତ୍ତା ଇଟା ଆପଣମାନଙ୍କର ପାଖେ ଥିଲା, ଯେହେତୁ ମିଡିଆର ଭୂମିକାକେ ନେଇକରି ଇହାଦେ ବହୁତ ବଡ଼ ପ୍ରଶ୍ନ ଉଠୁଛେ। ମିଡିଆର ଯେନ୍ କାମ ରହବାର୍ କଥା, ସେହି କାମ ମିଡିଆ ନି କରବାର୍, ଆଉ ଅଲଗା କାମରେ କରୁଛେ, ଯେନ୍ତା କି କେନ୍ସି ଖବର ହେଲା, ଟିକେ ଟିକେ ଦେଖେଇ ଦେଇକରି ବାକି ବେଲେ ଚୁପ୍ ପଡ଼ି ଦଉଛନ୍। ଇତାର୍ କାରଣ ହଉଛେ ସାଧାରଣ ଜନତାଙ୍କର ସେହି ତାଙ୍କର ପ୍ରତି ଆକ୍ରୋଶ ରଖବାରଟା କି ତାଙ୍କର ପ୍ରତି ସେହି ଟ୍ରୋଲ କରବାରଟା କି କାହାର ମଜାକ ଉଡ଼ାବାରଟା। କେଭେ ବି ଯଦି କେନ୍ସି ସାମ୍ବାଦିକଙ୍କର ଆପଣ ଯଦି ମଜାକ ଉଡ଼ଉଛନ୍, ତାହେଲେ ବୁଝବାର୍କେ ଚେଷ୍ଟା କରବେ କି ଇ ମାନେ କେତେ ମୁସ୍କିଲରେ ଚଲଉଛନ୍, କେତେ ତାଙ୍କର ସଂସ୍ଥା ମୁସ୍କିଲରେ ଚଲଉଛନ୍, ସେହି ସବୁ ଜିନିଷ୍ ମାନେ ବୁଝବାର୍କେ ଚେଷ୍ଟା କରବେ। ଇ ଜାଗାରେ ତ ଖାଲି କହିଦେଲେ ନି ହୁଏ, ଆପଣ ମାନେ ସେ ଜିନିଷ୍ ମାନେ ବୁଝି ନି ପାରନ୍ କି ଯେତେବେଲେ ଗୁଟେ ସମ୍ବାଦ ଆପଣମାନଙ୍କର ସାମ୍ନାକେ ଆସି, ସେତେବେଲେ କେତେ ଆକ୍ରୋଶର ଶିକାର ହେବାର୍କେ ପଡ଼୍ସି, ସେ ତାର୍ ପଛୁଆଡ଼େ କେତେ ସେଟଅପ୍ ବସାବାର୍କେ ପଡ଼୍ସି, ସେ ତାର୍ ପଛୁଆଡ଼େ କେତେ ଲୋକଙ୍କର ସେହି ହିଂସାର ଶିକାର ହେବାର୍କେ ପଡ଼୍ସି, କିଏ କାହାକେ ପିଟି ଦେମି ବୋଲୁଥିବା, ମାରି ଦେମି ବୋଲୁଥିବା, ସେହି ସବୁ ଜିନିଷ୍ର ଆକ୍ରୋଶର ଶିକାର ହେବାର୍କେ ପଡୁଥିସି। କେତେ କେତେଟା ଜାଗାରେ ଫେକ୍ ଆଟ୍ରୋସିଟି କେସ୍ ଖାଇବାର୍କେ ବି ପଡୁଥିସି। ଏତ୍କି ସବୁ ଜିନିଷ୍ ବି ସହବାର୍କେ ପଡୁଥିସି। ହେଥିର୍ ଲାଗି ଯଦି ଆପଣ କିଛି ସାମ୍ବାଦିକଙ୍କୁ କହୁଛନ୍, ତାହେଲେ ସେହି ସାମ୍ବାଦିକକେ କହବାର୍ ଆଗରୁ ପହଲା ଆପଣ ନିଜକେ ନିଜର ଉପରେ ଟିକେ ପ୍ରଶ୍ନ କରବେ କି ମୁଇଁ ଇ ଯେନ୍ ଭଲ୍ କାମ କରୁଥିବାର ସାମ୍ବାଦିକ ମାନକେ ମୁଇଁ କେତେ ସାହାଯ୍ୟ କରୁଛେଁ, ମୋର୍ ଭୂମିକା କାଣା ରହିଛେ, ସେମାନେ ଯେନ୍ ଆବାଜ ଉଠଉଛନ୍, ସେହି ଆବାଜ ଉଠାବାର୍ରେ ମୋର୍ ଯେନ୍ ତାଙ୍କୁ ତାକତ୍ ଦେବାର୍ଟା, ମୋର୍ କେତେ ତାକତର ଭୂମିକା ରହୁଛେ, ସେହି ଜିନିଷ୍ ଆପଣମାନେ ଟିକେ ବିଚାର କରବେ। ନାଇଁ ହେଲେ ଆଗାମୀ ଦିନରେ ଆଉ କିଏ ଆବାଜ ଉଠାବାର୍କେ ନି ଆସନ୍, ସବୁ ଇ ଜାଗାରେ ସଲା ସୁତରାରେ ସରିଯିବା ଆଉ ସବୁ ବନ୍ଦ ହେଇଯିବା। ଏଟା ତ ଗୁଟେ ଥିଲା ସାମ୍ବାଦିକ ଆଜ୍ଞାମାନଙ୍କର ତରଫରୁ ଆପଣମାନଙ୍କର ପାଖକେ ମୋର୍ ଖବର ପହଞ୍ଚାବାର୍ଟା, ଯେହେତୁ ମୁଇଁ ଯାହା ଦେଖୁଛେଁ, ତାହା ହିଁ ଆପଣମାନଙ୍କର ପାଖକେ ପହଞ୍ଚଉଛେଁ। ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର୍ କମେଣ୍ଟ ସେକ୍ସନରେ ଜନେଇଦେବେ। ଜୁହାର।